ଅଛେ। ଆବ। ହଁ, ହଁ। ଓ ଆଜ୍ଞା, ଆଜ୍ଞା, ଆରେ ପୋଲ ବାନ୍ଧୁ। ଏ ପିଲା, ଆରେ ପୋଲ ବାନ୍ଧୁ। ବରି? ବରି ନାଇଁ। ନା ଆଜ୍ଞା, ସରି, ସରି। ଓ, ସରି। ବୋଇଲେ ଏଇ ମୋବାଇଲରେ ପଇସା କେନେ ପକାସନ୍ ବାବୁ? ଆ ଦେ, ଆ ଦେ, ଆଗକେ ଯାଅ, ଆମର ଧନ ଦୁକାନ ଘର ଦିଅ। ଧନ କେନ୍ ଆଡ଼କେ? ଭୁଜନି? ଆ ଦେ, ଆ ଦେ, ଭୁଜନି ଆଡ଼କେ। ହଁ, ହଁ। ଭୁଜନି ଆଡ଼କେ। ଭାଉଚର ପକାମି ତ, ହଁ। ପଇସା ସରିଗଲା ଯେ। ହଁ। ଗୁଟେ ଟୁକେଲ ଅହରହ ଫୋନ କରୁଛେ ମତେ। ହଁ। ହଁ, ଯାଉଛେ ସେ। 10 ଟଙ୍କା, 10 ଟଙ୍କା ତାର କହୁଛେ। ହେ ପବନ ଦେବତା, କେଭେ ନାଇଁ କାଲେ ନାଇଁ, ଆଜ୍ 10 ଟଙ୍କି ଗୁଟେ ପେଇଛେଁ ଯେ ପବନ ଦେବତା ଉଡ଼େଇ ନଉଛ, ସାହାଯ୍ୟ କର ଟିକେ। ଲୋକ୍ ବାକି ହେନେ ନ ବେଲକେ ପେଟି ନାଇଁ ମିଲି। କାହିଁ ଗଲା ରେ? ହେ ପବନ ଦେବତା, ଅମରାଲି, ଅମରାଲି, ଅମରାଲି। ଏ ବୁଆ। ଏ ବୁଆ, ମୋବାଇଲ ରହିଗଲା, କାଟି ଭାଉଚର ପକାମି। ଏ ବୁଆ, ପଇସା କରି ରହିଯାଉଛେ ଯେ ରେ। କେନ୍ତା କରସି ଇଟା ବୋଲୁଛେଁ। ଦୁହି ଆତେ ଗୁଟେ ଗୁଟେ ଧରିଛେ। ଏ ବୁଆ, ମୋର୍ କୋରିଆ କରି ରହିଗଲା ଯେ ରେ। ସେଟା ମୁଇଁ କେନ୍ତା କରବି? ବୋଲେ ଯୋଉ 10 ଟଙ୍କା ବୁଆ, ମୋର୍ କୋରିଆ 60 ଟଙ୍କିଆଟେ ହେ। ମୋବାଇଲ ଫେର୍ 1000 ଦେଇଛେ, ଇଟା ନେଇକରି ଯା। ଏ ବାବୁ, ହଁ ଆଜ୍ଞା। ଏନ୍ତା କାମ କର ଯେ, ଏନ୍ତା କାମ କର ଯେ କି ନି, ଧନେଶ୍ୱର ଷ୍ଟୁଡିଓ ପୁରା ୱାର୍ଲଡ ରେକର୍ଡ ହେଇଯିବ, ବୁଝଲୁ କି ନି? ହେବା ଆଜ୍ଞା। ହଁ। ଇଟା ଚଉଲ୍ ବରା ବାଟିବେ। ଚଉଲ୍ ବରା ବାଟିବେ। ତୋର ତ ହେ ଚିନ୍ତାଧାରା ଖାଲା ରେ ବୋଧେ କେନ୍ ଖେଲୁଛି। ହଁ। କାମ କର। ହଁ ଆଜ୍ଞା, କାମ କର। ଆଜ୍ଞା, ଜୁହାର। କେଉଁଠି ହେଲା କାମ? କଷ୍ଟମର ଜଣ ଆଜ୍ଞା। ହଁ, ହଁ, ଜୁହାର, ଜୁହାର। ଗୁହେର, ଗୁହେର। ଇନୁ କାଣା ଗୁହେର ଅଛେ? ଗୁହେର ନେବ, ଜୁହାର କରୁଛେ ତୋତେ। ଜୁହାର, ହଁ। ଇ ବୁଆ, କେନ୍ତା ଭୋକା ଭୋକିଟା ଗୁଟେ ଏନ୍ତା କରି ଦେଖୁଛି ରେ? କାଁ ବୋଲଛୁ? ତୋତେ ଦେଖବାର କଥା। କାଁ ବୋଲଛୁ କହ? କେନ୍ କେ ଦେଖୁଛୁ ଆଜ୍ଞା, ଚୁତମା କେ? ଉପର କେ କାଁ? ଉପରେ ନା, ନା, ତଲେ ଅଛେ। ଆରେ ବେଟା, ତୋତେ ଦେଖୁଛେ, ତୋତେ। ପେଡ଼ା? ଇନୁ କିଏ ପେଡ଼ା ଦେବା? ଏ ଭରା ମୁରିଟା କିଏ ରେ? ଭରା ଆଜ୍ଞା, ଟିକେ ରଡ଼ି କରି କହ। ତୋତେ ଦେଖୁଛେ ବୋଇଲି। ମତେ ଦେଖୁଛ? ହଁ। ଏହା ଉପର କେ ଦେଖୁଛ ଯେ? ଏ, ଟେଢ଼ା ହେଇଯାଇଛେ ରେ ବେଟା। ହେନ୍ତା? ହଁ। ଯେ ଆଜ୍ଞା। ହଁ। ମୋର୍ ମୋବାଇଲ କେ। ଆଚ୍ଛା। ଟୁକେଲ୍ ଗୁଟେ କେତନି ଥର, ଥର ଥର କରି, ଥର ଥର କରି ଫୋନ କରୁଛେ। ତ ଯେତେବେଲେ ଦେଖଲେ। ହଁ। ଆର୍ ଗୁଟେ କଥା କହୁଛି, ଜାଣିଛ? କାଁ ବୋଲଛେ? ପଇସା ନାଇଁ ନ, ପଇସା ନାଇଁ ନ, ପଇସା ଭର, ପଇସା ଭର। ଦେଖଲା ବେଲକେ ଆମର୍ ଘରେ ଯେ ବୁର୍ଦୁ ବୁର୍ଦୁ ବସ୍ତା ବସ୍ତା ବାକସ ବାକସ ପଇସା ଅଛେ। ଆରେ ବେଟା, ଆରେ ତୁମର ଘରର ପଇସା କଥା କହୁଛେ ତୁଇ। କେନ୍ଟା କହୁଛେ? ମୋବାଇଲ ଥି ପଇସା ନାଇଁ ଯେ ପଇସା ଭର, ପଇସା ଭର ବୋଲଛେ, ବିନା ପଇସା କଲ୍ ଯିବା କେଁ? ଫଲବା? ଆବ ବରାବରିଟା ଗୁଟେ ଜାଗାରେ ଏଇଟା। କାଣା ଫଲବା ଆଜ୍ଞା? ଏଟା ତୋତେ ନାଇଁ କହବାର୍। ହେ ବୋଲଛେ, ତୁମର ମୋବାଇଲରେ ପଇସା ସରି ଯାଇଛେ, ଭାଉଚର ଭର ବୋଲଛେ। ଭାଉଚର? ହଁ। କେନ୍ତାଟା ଆଜ୍ଞା? ଆରେ ଭାଉଚର ପକାବୁ ବୋଇଲେ କେନ ତୋର ଫୋନ୍ ଯିବା ଉପରକେ, ନାଇଲେ କେନ୍ ଆଡ଼କେ ଯିବା? ହେନୁଟା ହେନୁ ଥିବା, ବୁଝିଲୁ କି ନି? ହଁ ଯେ ଆଜ୍ଞା। ହଁ। ଇ ସବୁବେଲେ କେନ୍ତା ଟୁକେଲ୍ ଫୋନ୍ କରୁଛେ, ମୁଇଁ ଯେନ୍କେ ଫୋନ୍ କରମି ବୋଇଲେ ବି ଲାଗି ଯାଉଛେ ସେନ୍କେ। ଶୁନ୍, ଶୁନ୍, ଶୁନ୍। ଏଟା ଟୁକେଲ୍ ଗୁଟେ ନାଇଁ, ଏଟା କଷ୍ଟମର କେୟାରର ମ୍ୟାଡମ ଅନ୍, ବୁଝିଲୁ? ବୁଝିଲୁ କି ନି? କଷ୍ଟମର କେୟାରର ମ୍ୟାଡମ ଅନ୍ ରେ ବେଟା। Customer care? କେନ୍ତାଟା ଆଜ୍ଞା? ଏଟା ତୁଇ ଯେନ୍ ସିମ୍ ନେଇଛୁ, ହେଥିର୍ କେୟାର ବାଲେ ଏଟା ତୋତେ ଫୋନ୍ କରୁଛେ। ହଁ। ହଁ। ଆଜ୍ଞା। ହଁ ବାବୁ, କହ। ମୋର୍ କନ୍ୟା ଖାଲି ଗାନା ଶୁନମି, ଗାନା ଶୁନମି ହଉଛେ, ଏଇଠି ଗାନା ଗୁଡ଼ା ତ ଭରି ନେବେ ତ। ଭରି ନେମା ରେ ବେଟା, କାଁ କାଁ ଗାନା ବୋଲମା? ନରେ କଲବଲା, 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 ଆଉ ରଜବତୀ ବିଲାଚ। ଦର ଧରେଇ ଦେଲେ ମତେ ସେଠି ବିଲାଚ। ଆଉ ରିକ୍ସା ବାଲା ପିଲା। ଆଉ ସେ ଉମା ତ ବି ନାଇଁ ପାରୁଛେ ଆଜ୍ଞା। ହଁ। ନୂଆ ନୂଆ ଡାଇଲଗ ମଣ୍ଟୁ ଛୁରିଆ। ଏ ମୋର୍ ପରଦେଶୀ ବାବୁ ତ। ହଁ। ମଣ୍ଟୁ ଛୁରିଆ କେବେ ବାହାରି ଯାଇଛେ କି ନି? ସେଲଫି ଦେବ। ସେଲଫି ଦେବ, ସେଲଫି ଦେବ, ମୋର୍ ସେଲଫି ଗୁଟେ ଉଠେଇ ନେ। ଆଚ୍ଛା, ସେଲଫି ଦେବ ନା ରେ ବେଟା, ଭଲ୍ କରି ସେଲଫି ଦେବ। ହେଁ? ସେଲଫି ଦେବ। ହଁ, ହେ, କେନ୍ତା ଯେ ଆଜ୍ଞା, ଧରି ନଉନ୍। ଆଉ ଶୁଣୁନ୍ ତ ଆଜ୍ଞା। ଟିକେ ରହ। ହଁ, ଆଜ୍ଞା। ଇ ବାବୁର ଗାନା, ମୋବାଇଲ ଥି ଭଲ୍ ଭଲ୍ ଗାନା ଗୁଡ଼ା ତୁ ଭରି ନେବୁ, ବୁଝିଲୁ କି ନି? ଭଲ୍ ଭଲ୍ ଗାନା, ମଲା ଡେଣୁ ନାଇଁ ଭରବୁ ବେଟା, ବୁଝିଲୁ କି ନି? ହଁ, ଆଜ୍ଞା, ଭଲ୍। ଜିଇଲା ଜିଇଲା ଗାନା ମାନେ ଭରି ନେ, ମୁଁ ପୁରା ଶୁଣବା ବହୁତ ଦିନ ହୋଇ। ହଁ ଆଜ୍ଞା, ମୋର୍ ଆଗେ ଦିନେ ପିଟୁଛେ। ଠିକ୍ ହେ, ଆଉ ଶୁଣ, 10 ଟଙ୍କା ହେଲେ 20 ଟଙ୍କା ବୋଲବୁ। ହଁ। ବହେରା ଶୁନି ନାଇଁ ପାରେ, 20 ବୋଇଲେ 30 ବୋଲବୁ, 30 ବୋଇଲେ 40 ବୋଲବୁ। କାଣା ବୋଲୁଛନ୍ ଭଲା ଆଜ୍ଞା? ବୁଝଲୁ? ହଁ, ହଁ ବାବୁ କହ। ଆଜ୍ଞା। ହଁ। ଇଟା ଭରି ଛାଡ଼ଲା କି ନି? ହଁ। ମୋର୍ ମୋବାଇଲ ଥି କି ନି, 10 ଟଙ୍କା ପକେଇ ନେବେ ତ ଆଜ୍ଞା। 10 ଟଙ୍କା ଭରି ନେମା ତ? ହଁ, 10 ଟଙ୍କା ଭରି ନେବେ। ଶୁନ୍ ବାବୁ, କହିନୁ ଯେ ତୋତେ ମୁଇଁ, ଘରର୍ ପିଲା ହଉ, ଗାଁର୍ ପିଲା ହଉ ବୋଲି କହୁଛେଁ, ହେଲା? ତୁଇ ଯଦି 10 ଟଙ୍କା ପକାବୁ କି ନି? ହଁ ଆଜ୍ଞା। ହେଲା? ଦେଖ, 10 ଟଙ୍କା ପକାଲେ କି ନି, 7 ଟଙ୍କା 90 ପଇସା ହେବା। ବୁଝଲୁ? ହଁ? 10 ଟଙ୍କା ପକାବୁ ବେଲେ 7 ଟଙ୍କା 90 ପଇସା ହେବା। କଣ ତ ରଡ଼ି ନଥି କୋଉ ଭଡ଼ା ଆଜ୍ଞା? ଆରେ, 10 ଟଙ୍କା ଯଦି ପକାବୁ ବେଲେ 7 ଟଙ୍କା 90 ପଇସା ହେବା। ହଁ, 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 ଆଉ ବାକିଟା କେନ୍ତା ହେବା ଆଜ୍ଞା? ବାକିଟା କେନ୍ତା ହେବା? ବାକିଟା ମିକ୍ସଚର ଦେଇଦେବେ ସିନେ। କା ବୋଇଲୁ? ମିକ୍ସଚର ଦେଇଦେବେ ଆଜ୍ଞା, ହେଟା। ଏ ବୁଆ, ବୁଡ଼େଇ ଦେଲା ରେ।